ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ରାଧେ ରାଧେ। ଆଜିର ଦିନଟା ଆମର୍ ଷ୍ଟାର୍ଟ ହେଲା, ଆମର୍ ସବୁଦିନେ ଏବେକା ଆମର୍ ଶ୍ରୀର ନୁ ଷ୍ଟାର୍ଟ ହଉଛି ଆମର୍ ଦିନଟା, ଲେକିନ୍ ଏବେ ମୁଇଁ ଶ୍ରୀ ନୁ ଷ୍ଟାର୍ଟ କରୁଛେଁ ଭିଡିଓଟା। କେନ୍ତା ଖେଲୁଛେ ଆମର୍ ଶ୍ରୀ, ମୌସମ ବି ବହୁତ ବଢ଼ିଆ କରିଛେ, ତାକେ ବି ବହୁତ ବଢ଼ିଆ ଫ୍ରେଶ୍ ଲାଗୁଛେ, ଖେଲୁଛେ ଆମର୍ ଶ୍ରୀ। ଆଜି ରାତି ବର୍ଷା ହେଇଛେ ସାଙ୍ଗମାନେ, ଦେଖୁନ୍ କେନ୍ତା ପାଣି ଜମିକିନା ମୌସମ ବି କେତେ ବଢ଼ିଆ ଲାଗୁଛେ। ଶ୍ରୀକେ ଇଟା ମୁଇଁ ଗୁଧି ଗୁଧା କିନା ଆନଲି, ତାକେ ଫ୍ରେଶ୍ ଲାଗୁଥିଲା ତ ସେ ଶୁଇ ପଡ଼ଲା। ତାକେ ଟିକା ପାଉଡର ମୁଇଁ ତାକେ ଲଗେଇଦେଲି, ପୁରା ଫ୍ରେଶ୍ ହେଇଗଲା, ଶୁଇ ପଡ଼ଲା। ମୁଇଁ ଯାଉଛେଁ ଖାଇମି, ଖାଇକିନା ଆସଲି ଇଟା ଶ୍ରୀକେ ମୁଇଁ। ଦେଖୁନ୍, ଫେର୍ ଉଠି ପଡ଼ଲା ଶ୍ରୀଟା, ତାକେ ଫେର୍ ତାକେ କୁଲେ ଟିକେ ଧରଲି। କୁଲେ ଧରବା ବେଲେ ଶ୍ରୀ ଆମର୍ ଶୁଇ ପଡ଼ସି ଏନ୍ତା, ତାକେ ଫେର୍ ତାକେ ଉତରାବ ତଲକେ ବେଲେ ସେ ଆଉ ନାଇଁ ଶୁଏ। ବେଡ୍ ଉପରେ ଶୁଆଲେ ଟିକେ ଟିକେ ଶୁଉଥିବା, ଉଠୁଥିବା, ଏନ୍ତେ ହିଁ କରୁଥିସି। ସନ୍ଧ୍ୟା ହେଲା, ଇଟା ଆମର୍ ଶ୍ରୀ ତାର୍ ବାପାର କୁଲେ ଇଟା ଝୁଲା ଝୁଲୁଛେ। ଶ୍ରୀ ଏବେ ଟିକେ ଟିକେ ଆମର୍ ହସୁଛେ, ଖେଲୁଛେ। ଶ୍ରୀକେ ଇଟା 1.5 ମାସ୍ ହେଲା, ଏନ୍ତେ କଥା ଲାଗଲା ଲେଖେ କରୁଛେ। ଦେଖୁନ୍, ହସୁଛେ, ଆଁଖିକେ ଆଁଖି ମିଲଉଛେ ଏବେକା। ଆଉ ଇ ଟାଇମ୍ ତ ଛୁଆମାନଙ୍କର ବହୁତ କ୍ୟୁଟ୍ ଟାଇମ୍ ଥିସି ନା। ଇଟା ଦେଖୁନ୍, କେନ୍ତା ତାର୍ ବାପା କେନ୍ତା ଝୁଲଉଛନ୍ ତାକେ, ତ ଶ୍ରୀ କେନ୍ତା ତାକେ ମଜା ଲାଗୁଛେ, ଖେଲୁଛେ। ଇଟା ଆମର୍ ଶ୍ରୀ କୁ କରୁଥିସି ଏବେକା। କେନ୍ତା କରୁଛେ ଦେଖୁନ୍, ଆଇକେ ଆଇ ମିଲୁଛେ। ମୁଇଁ ତାକେ ଡାକୁଥିଲି ତ ଇଟା ମୋର୍ ଆଡ଼େ ଦେଖୁଥିଲା ଶ୍ରୀ। ଇଟା ସନ୍ଧ୍ୟା ଟାଇମ୍ ହେଲା ତ ଆମେ ଦୁଇ ଜଣ ଇଟା ଚକେଲ୍ ଆଉ ପକୋଡ଼ି ଇଟା ଖାଇଲୁ। ଖାଇକିନା ଇଟା ଫେର୍ ଶ୍ରୀକେ ମୁଇଁ ଶୁଏଇଦେଲି। ଇଟା ଝୁଲାରେ ଝୁଲି ଝୁଲି ଇଟା ସେ ଟିକେ ଟିକେ ଦେଖୁଥିସି ଆଉ ଶୁଉଥିସି। ଇଟା ଏନ୍ତେ ହିଁ ସେ କରୁଥିସି। ଭ୍ଲଗ୍‌ଟା ଭଲ୍ ଲାଗିଥିଲେ ସାଙ୍ଗମାନେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ।